ଏବେ ଆମେ ଯେତେବେଲେ ଆସୁଥିନୁ ବିହି ବନ୍ଧରୁ ଯଶପୁର ଯିବାର ରାସ୍ତାର ଉପରେ ପ୍ରକୃତରେ ନାଇଁ ଗାଡ଼ିଟେ ବି ଯିବାର ଲାଗି ରାସ୍ତା ନାଇନ କି ବାଇକ୍‌ରେ ଯିବାର ରାସ୍ତା ନାଇନ। ଛୁଆମାନେ, ଯେନ୍ ଛୁଆମାନେ ପାଠଶାଠ ମାନେ ପଢି ଯାଉଛନ୍, ଇ ରାସ୍ତାର ଉପରେ ପ୍ରଶାସନର ଅନଦେଖା କରୁଛନ୍, ସେ ଉପରେ ନାଇଁ କାଣା କହବାର୍ ଲାଗି ଚାହୁଁଛନ୍? ଆବାର ଯିବାର ବହୁତ ଅସୁବିଧା ପଡୁଛୁ ଆମେ। ବହୁତ ଅସୁବିଧା ହଉଛି। ହଁ। ଇ ରାସ୍ତା କେତେ ଦିନ ଖରାପ ହେଲାନ? ଇ ରାସ୍ତା ହେଲା 30-40 ବରଷ ଉପରେ ହେବାନ। ଏକ ଦିନ ବି କାମ ଭଲସେ ନାଇଁ। କାମ ହଉଛି, ହଁ। ହେଲେ କାମର ଭ୍ୟାଲୁ କିଛି ନାଇନ। କାମରେ ଆସୁଛନ୍, କେତେ ଅବସ୍ଥାରେ ଆସୁଛନ୍, ହେଲେ ଜିଲ୍ଲା ପ୍ରଶାସନର ଇ ରାସ୍ତାର ଉପରେ କିଛି ଅନଦେଖା କରୁଛନ୍। ତ ଆଜ୍ଞା, ଇହାଦେ ଆସୁଛନ୍, ଆପଣ ଦେଖି ପାରୁଥିବେ, ଆଜ୍ଞାଙ୍କ ଠାନୁ କିଛି ମତାମତ ନେମା ଟିକେ। ଆପଣ ଆସୁଥିଲେ, ରାସ୍ତା କେତେ ଭଲ ଅଛେ, କେତେ ଖରାପ ଅଛେ ଆଜ୍ଞା? ଭଲ୍ ଖରାପ କଥା ନି କହୁନ୍ ଆଜ୍ଞା, ରାସ୍ତା ତ ଖାଲି ସମ୍ପୂର୍ଣ୍ଣ ଖରାପ କହୁନ୍, ଭଲ୍ କଥା ନି କହୁନ୍ ବିଲକୁଲ। ହଁ। ଆମର୍ ଛୁଆମାନେ ମଇମୁଡ଼ା ସ୍କୁଲ ଯାଉଛନ୍, ଆଜ୍ଞା। ଉପର ସ୍କୁଲ ଯେତେ ତକଲିଫ ଯାଉଛନ୍, ଯେତେ ତକଲିଫ ରହୁଛନ୍ ଯେ ନି କହୁନ୍ ଆଜ୍ଞା। ହଁ। ମୁଇଁ ତ ବର୍ତ୍ତମାନ ଛୁଆମାନେ ନେଇକରି ଛାଡ଼ି ଆଇନି। ହଁ। ଯେନ୍ ହିସାବେ ଯାଇଛନ୍ ଯେ ନି କହୁନ୍। ଆପଣମାନେ ସମସ୍ତେ ଦେଖୁଛନ୍ ବଲାଙ୍ଗୀରରୁ ମୋର ଅଧିକାର। ବର୍ତ୍ତମାନ ଆମେ ଅଛୁ ବଲାଙ୍ଗୀର ଜିଲ୍ଲା 2 ନମ୍ବର ବ୍ଲକ ପୁଇନ୍ତଲା ଏରିଆରେ। ଆଉ ଆମେ ଯେନ୍ ରାସ୍ତାରେ ଠିଆ ହେଇଛେଁ ଦେଖିପାରୁଥିବେ, ଏଇ ରାସ୍ତା ହଉଛେ ତିନିଟା ଏରିଆରେ ବିଲଙ୍ଗ କରସି, ଆର୍ ତିନିଟା ଏରିଆରେ ଏଇ ରାସ୍ତାର ନାଁ ଯାଏସି। ଗୁଟେ ହେଲା ଦଶପୁର ଯିବା, ଆଉ ଗୁଟେ ଆଠଗାଁ, ଆଉ ଗୁଟେ ହେଲା ମହିମୁଣ୍ଡା। ଆର୍ ଆମେ ଅଛୁ ଯେନ୍ ରାସ୍ତାରେ ଅଛୁ, ଇ ରାସ୍ତା ହଉଛେ ବିହିବନ୍ଧକେ ଇ ରାସ୍ତା ଯିବା, ଆଉ ଇ ଫାଲେ ହଉଛେ ଆମର ଦେଖିପାରୁଥିବେ, ଏଇଟା ହଉଛେ ଦଶପୁର ଯିବାର ରାସ୍ତା। ତ ଇ ରାସ୍ତାରେ ଦେଖ, ଦେଖିପାରୁଥିବେ ଆପଣମାନେ ସମସ୍ତେ ରାସ୍ତାର ଅବସ୍ଥା କେନ୍ତା ହେଇଛେ। ହେଲେ ଜିଲ୍ଲା ପ୍ରଶାସନ ଇ ଉପରେ ଧ୍ୟାନ ନାଇଁ ଦେବା। ଇ ରାସ୍ତାରେ ଶିଶୁ ମନ୍ଦିର ଯିବାର ଛୁଆମାନେ ପାଠ ପଢି ଯାଉଛନ୍, କଲେଜ ଛୁଆମାନେ ପାଠ ପଢି ଯାଉଛନ୍, ଆର୍ ମହିମୁଣ୍ଡାରେ ଆଦର୍ଶ ବିଦ୍ୟାଳୟ ଅଛେ, ସେ ଆଦର୍ଶ ବିଦ୍ୟାଳୟର ଛାତ୍ରଛାତ୍ରୀମାନେ ବି ଇ ରାସ୍ତାରେ ପାଠ ପଢି ଯାଉଛନ୍। ତ ଜିଲ୍ଲା ପ୍ରଶାସନ ଇ ଉପରେ ଧ୍ୟାନ ନାଇଁ ଦେବାର କି ଇ ଗାଁ ଯେତେବେଲେ ଇ ରାସ୍ତାରେ ଲୋକମାନେ, ଛୁଆମାନେ ପାଠ ସାଠ ପଢି କରି ଯାଉଛନ୍, ଆସା ଯିଆ କରୁଛନ୍, ଇ ରାସ୍ତାରେ ଆପଣ ଦେଖିପାରୁଥିବେ ମୋର ବେକ୍ ସାଇଡ୍‌ରେ, ଇ ରାସ୍ତାରେ ଲୋକ ଛୁଆମାନେ କେନ୍ତା ଆସା ଯିଆ କରୁଥିବେ। ଆପଣମାନେ ଇ ଉପରେ ନେଇକରି ବିଚାର କରୁନ୍, ଆର୍ ପ୍ରଶାସନର ପାଖେ ପହୁଞ୍ଚନ୍, ଆର୍ ପ୍ରଶାସନ ଇତାର ମତାମତ ଦେବେ। କାଁ କରି ଇ ରାସ୍ତା ଏତେ ଦିନ ତ ଖରାପ ହେଇଛେ, କାଁ ଲାଗି ଇ ଉପରେ କାର୍ଯ୍ୟାନୁଷ୍ଠାନ ନାଇଁ ନେବାର୍। ଆର୍ ଇ ରାସ୍ତାରେ ଦେଖିପାରୁଥିବେ ଆଜ୍ଞାମାନେ ଯାଉଛନ୍, ଆଜ୍ଞାମାନଙ୍କର ମତାମତ କାଣା ଅଛେ ଇ ଉପରେ, ରାସ୍ତାର ଉପରେ ନେଇକରି ତାକର୍ ଠାନୁ ବିଚାର ନେମା। ଆଜ୍ଞା, ଆପଣଙ୍କର ନାଁଟା କୁହନ୍ତ। ମୋ ନାଁ ସମ୍ପତ୍ତି ବାଗ। ସମ୍ପତ୍ତି ବାଗ। ହଁ। ତ ଆପଣ ଇଆଡ଼େ କାହିଁ ଆସୁଥିଲେ ଏଇଟା? ଏଇଟା ମୁଇଁ ଯାଉଥିଲି, ଏଇଟା ଆମର ଛେଦରଗୋଲ ଆଡ଼େ ଯାଇଥିଲି। ଓ, ଆପଣଙ୍କ ପୁରା ଗାଁଟା କେନ୍ ଗାଁ, ପୁରା ଆଡ୍ରେସ୍ ଦିଅନ୍ତ। ପୁରା ଆଡ୍ରେସ୍ ହଉଛେ ମୋର୍ ଗାଁ ଚନ୍ଦନପାଲି। ହଁ। ଆମର୍ ତୁଷରା ଥାନା। ଆଜ୍ଞା। ବ୍ଲକ ଗୁଡ଼ିବଲା ଅଛି। ଆପଣ ଜିଲ୍ଲା ବଲାଙ୍ଗୀର। ହଁ, ଜିଲ୍ଲା ବଲାଙ୍ଗୀର। ଆପଣ ଯେତେବେଲେ ଏଇ ରାସ୍ତାରେ ଆସିଲେ, ରାସ୍ତା କେନ୍ତା ଅବସ୍ଥା ଅଛି ଆଜ୍ଞା? ରାସ୍ତା ବହୁତ ଖରାପ ଅଛି। ଏଇଟା ମୁଇଁ ଗୋଟେ ବହୁତ ଥର ଜାନା ଆନା କରସି, ଏଇ 30-35 ବର୍ଷ ହେଲାନ ରୋଡ ଏନ୍ତା ହେଇ ପଡ଼ିଛି। କିଏ ଏଇଟା ଦେଖବା ନାଇଁ, ଜାନବା ନାଇଁ କି ସେ ବ୍ଲକ ବାଲେ ବି ଏଇ ବାଟେ ଜାନା ନାଇଁ କରୁଛେ, ସେମାନେ ବି କିଛି ତାର ନାଇଁ କରବାର୍। ତାପରେ RD road ବୁଲଛ, ସେ RD ବାଲା ବି କେନ ଶୋଇଛେ, ସେ ବି ନାଇଁ ଆସବାର୍ ରୋଡ କେ ଦେଖି। ବାକି ଦେଖବା ବେଲେ ଯେନ୍ ଆଡ଼େ କୁକୁର ମାନେ ନାଇଁ ଚଲବାର୍, ଆଜ୍ଞା। ସେ ରାସ୍ତା ମାନେ ପିଚ୍ ହେଲାନ। ଆଜ୍ଞା। ହେଲେ ଏଇ ରାସ୍ତାରେ ଲୋକ୍ ଜାନା ଆନା କରୁଛେ ବହୁତ ଲୋକ୍। ଆଦର୍ଶ ବିଦ୍ୟାଳୟ ଅଛେ, ତମର ମହିମୁଣ୍ଡା ଶିଶୁ ମନ୍ଦିର ଅଛେ, ଆଜ୍ଞା। ଆମର ୟୁପି ସ୍କୁଲ ଅଛେ, ହାଇ ସ୍କୁଲ ଅଛେ, ସବୁ ପଢି ଯାଉଛନ୍। ଆଜ୍ଞା। ରାସ୍ତା କିଏ ଧ୍ୟାନ ଦେବେ? ଆମର ଦଶପୁର ବଜାର ବି ବସୁଛେ ଶୁକ୍ରବାର ଦିନ। ହଁ। ସେ ରାସ୍ତା, ଏଇ ରାସ୍ତା ବାଟେ ଲୋକ୍ ଯାଉଛନ୍। ହେଲେ ବହୁତ ଅସୁବିଧାରେ ପଡୁଛନ୍। ବରଭାରୀ ବଜାରଟେ ବସୁଛି ଦଶପୁର। ହଁ, ଦଶପୁର ବଡ ବଜାରଟେ ବସୁଛେ। ତ ସେ ବଜାରକେ ଏଇ ରାସ୍ତାରେ ଆସା ଏଇ ରାସ୍ତାରେ ଏକା ଯାଏସନ୍ ଆଜ୍ଞା। ଏଇଟା ଆମର ମହାଦେବପାଲି ଛକରୁ ମହିମୁଣ୍ଡା, ଆମର ମହାଦେବପାଲି ଛକରୁ ଆମର ଦଶପୁର ବଜାର ତକ୍ ଏଇଟା ରାସ୍ତା ଖରାପ ଅଛି। ଏ ରାସ୍ତା କିଏ ଦେଖବାର୍ ନି, କିଏ ଧ୍ୟାନ ଦେବାର୍ ନି। ଆଜ୍ଞା। ଇନର୍ ସରପଞ୍ଚ କି ଦେଖବାର୍ ନି, ମେମ୍ବର ଦେଖବାର୍ ନି, କି ସମିତି ବି ଦେଖବାର୍ ନି, କିଏ କିଏ ନି ଦେଖବାର୍। କିଏ କିଏ ନି ଦେଖବାର୍। ଏ ରାସ୍ତା ବହୁତ, ଏ ଉପରେ କିଏ ଦେଖବାର୍ ନି, ବହୁତ ଲୋକ ଏ ରାସ୍ତା ଖରାପ ଭାବିଲେନ। ଆର୍ ସେ ତ ବ୍ଲକ ବାଲେ ବି ଲୋକ ଖରାପ ଭାବୁଛନ୍, ପ୍ରଶାସନ ବାଲା ବି ଖରାପ ଭାବୁଛନ୍, ବହୁତ ଲୋକ ଏ ରାସ୍ତା ଖରାପ ଭାବିଲେନ। ବୋଇଲେ ପ୍ରଶାସନର ଇ ଆମର ବ୍ଲକ ଅଧିକାରୀ ମାନେ ବି ରାସ୍ତାର ଉପରେ ନାଇଁ ହଁ, ଜାନା ଆନା କରୁଛନ୍, ହେଲେ ଅଣଦେଖା କରୁଛନ୍ ସେମାନେ। ଆଚ୍ଛା, ଆଚ୍ଛା। ତ ଏଥିଲାଗି ଆପଣ କାଣା ଜଣାବାର ଲାଗି ଚାହୁଁଛନ୍? ଯେନ୍ ବ୍ଲକ ଅଫିସର ମାନଙ୍କର ବିଷୟରେ ଆପଣ କହିଲେ, ସେ ବ୍ଲକ କର୍ମଚାରୀ ବାଲେ, ଅଫିସର ମାନଙ୍କର ଉପରେ ନେଇକରି କାଣା କହବାର୍ ଲାଗି ଚାହୁଁଛନ୍ ସେମାନେ? ସେମାନେ ରାସ୍ତାକେ ଆସିକରି ଦେଖବାର୍ କଥା, ରାସ୍ତା କେନ୍ତା ଅଛି, ତାପରେ କାମ ହବାର କଥା ଆଉ। କାମ କରବାର କଥା। ହଁ। ଧନ୍ୟବାଦ ସାର୍। ଆଉ ଜଣେ ଅଛନ୍ ଆଜ୍ଞା ଅଛନ୍, ସେ ଆଜ୍ଞା ବି କହୁଥିଲେ, ଆଜ୍ଞା ଠାନୁ ବି ମତାମତ ନେମା। ଆଜ୍ଞା କାଣା କହୁଛନ୍ ଯେ ଇଟା ଇ ଜାଗାରେ ଖେତ୍ ବି ଆମର ଅଛେ ଆଜ୍ଞା। ଆପଣଙ୍କ ଖେତ୍ ଅଛେ? ହଁ, ଆବାର ଯିବାର ବହୁତ ଅସୁବିଧା ପଡୁଛୁ ଆମେ। ବହୁତ ଅସୁବିଧା ହଉଛି। ହଁ। ଇ ରାସ୍ତା କେତେ ଦିନ ଖରାପ ହେଲାନ? ଇ ରାସ୍ତା ହେଲା 30-40 ବରଷ ଉପରେ ହେବାନ। ଏକ ଦିନ ବି କାମ ଭଲସେ ନାଇଁ। କାମ ହଉଛି, ହଁ। ହେଲେ କାମର ଭ୍ୟାଲୁ କିଛି ନାଇନ। କାମର ଭ୍ୟାଲୁ କିଛି ନାଇନ। କିଛି ଭ୍ୟାଲୁ ନାଇନ। ପିଚ୍ ବି ହେଇଗଲାନ ଦୁଇ ପାର। ହଁ। ହେଲେ କିଛି କାମ ନାଇଁ ଦେବାର। ଆଚ୍ଛା, ରାସ୍ତା ଏତେ ଖରାପ ହେବାର କାରଣ କାଣା ଥିବା? ରାସ୍ତା କାଣା ଖରାପ ତ, ଏ କସର ଲାଗି ବି ଆରୁ ହାୱା ମା ଖାଲି ଚଲୁଛେ ଯେନ୍କା। ହାୱା ମାନେ ଚଲୁଛେ। ତ ଇ ଉପରେ ନେଇକରି ଜିଲ୍ଲା ପ୍ରଶାସନ ତରଫରୁ କିଛି କାଣା? ଶୁନବାର ନି ସେ ଆଜ୍ଞା। କାଣା ୟାର ଜିଲ୍ଲା ପ୍ରଶାସନ ଶୁନବାର ନି, ଆମେ ତ ଯେନ୍ ଅବସ୍ଥାରେ ଯାଉଛୁ, ମହା ମୁସ୍କିଲ। ଇ ରାସ୍ତାରେ ଛୁଆମାନେ ବି ପାଠ ସାଠ ପଢି ଛୁଆମାନେ କାଣା ପୁରା ଇଟା ଇନୁ ଆମର ଇ ଆଠଗାଁ ଇଟା ତରଭା ତ ପୁରା ରାସ୍ତା ଅଛି, ପୁରା ଛାଟ ଛାଟ। ଛାଟ ଛାଟ। ହଁ, ବୋଲା ସେ ଆମର ତୁଷରା ନୁ ବି। ଇ ରାସ୍ତାରେ କେତେଟା ଏରିଆ ଯାଏସି? ଇଛନ ଏ ଏରିଆର କେତେ ରାସ୍ତା ନିଆ, ଦୁଇ ତିନିଟା ଡିଷ୍ଟ୍ରିକ୍ଟ ଏ ଏରିଆର କଭର କରୁଛେ। ଦୁଇ ତିନିଟା କଭର। ହଁ। କେନ୍ କେନ୍ ଏରିଆ, ପଞ୍ଚାୟତ ଏରିଆ ମାନେ? ଇଟା ଆମର ଆଠଗାଁ, ବିହିବନ୍ଧ ଆରୁ ଦଶପୁର। ଦଶପୁର। ହଁ, ଇଟା ମଝି ସନ୍ଧି ରହିଛି କି ନି? ହଁ। ବୋଇଲେ ଇଟା କିଏ ଧ୍ୟାନ ନି ଦେବା। ତ ଏଥିଲାଗି ଆପଣ କାଣା ଜଣାବାର୍ ଲାଗି ଚାହୁଁଛନ୍? କାଣା ଜଣାବା ଆଜ୍ଞା, ଯେତେ ଜଣାଲେ ବି ଶୁନବାର୍ ନି କିଏ, ପ୍ରଶାସନ ବାଲେ ବି ଶୁନବାର୍ ନି। ଶୁନବାର୍ ନି। ଜିଲ୍ଲା ପରିଷଦ ବାଲେ ବି ଶୁନବାର୍ ନି। ଆମର ଜିଲ୍ଲା ପରିଷଦ କାମ କଲା, ଦରଖଣ୍ଡିଆ ହେଲା, ସେ ରହିଗଲା କାମ। ରହିଗଲା। ଇଟା କାମ ହେବା ବୋଲୁଛନ୍, ହେଲେ ତ ଭଲ କଥା, ନାଇଁ ହେଲେ କାଁ କର୍ମା, କାଁଟେ ମାର୍ ଲାଗ୍ମା। କାମ ହେବା ବୋଲି କହୁଛନ୍ ନାଇଁ? ହଁ, କାମ ହେବା ବୋଲି କହୁଛନ୍। ଆଜ୍ଞା, ଆଜକେ ଏତ୍କି ବରଷ ହେଇଗଲା, ଆପଣ ଯେତେବେଲେ କହୁଛନ୍ ଯେ ଏଇ ରାସ୍ତାର ଉପରେ ନାଇଁ ଯେତେବେଲେ କାମ କରୁଛନ୍, ଅଧା କାମ କରୁଛନ୍, ଅଧା କାମ ଛାଡ଼ି ଦଉଛନ୍, ଅଧା କାମ କରୁଛନ୍, ଅଧା କାମ ଛାଡ଼ି ଦଉଛନ୍, ଯେନ୍ କାମ ହେଲେ ବି ଅଧା ଦଦର ଖଣ୍ଡିଆ ହେଇକରି କାମ ରହୁଛେ, ସେ କାମକେ ପୁରା ନାଇଁ କରି ପାରବାର୍। ତ ଇ ଉପରେ ନେଇକରି ଆପଣଙ୍କର କାଣା ବିଚାର ଅଛେ ଆଜ୍ଞା? ବିଚାର ଅଛେ ଆଜ୍ଞା, ହେଲେ ଯେତେ କହେଲେ ବି କିଏ ଶୁନବାର୍ ନି। ହଁ। ଜିଲ୍ଲା ପରିଷଦ କହେଲେ ଶୁନବାର୍ ନି କି ମନ୍ତ୍ରୀ MLA ମାନେ କହେଲେ ବି ଶୁନବାର୍ ନି। କର୍ମୁ, ସରପଞ୍ଚ ମାନେ ବି କର୍ମୁ, କିଏ ତ ନି କରବା। ହେଲେ କଳାହାଣ୍ଡିରୁ ପୁରା ଏଇଟା ପୁରା ଛାଟ ରାସ୍ତା ପୁରା ମିନିକି। କଳାହାଣ୍ଡିରୁ ଛାଟ ରାସ୍ତା। ଛାଟ ରାସ୍ତା ପୁରା। ହେଲେ ବିହିବନ୍ଧରୁ ଆମର ଏଇ ବିହିବନ୍ଧରୁ ଏଇଟା 4 କିଲୋମିଟର। 4 କିଲୋମିଟର। ହଁ। ଏଇ ରାସ୍ତାର ଉପରେ ଏତ୍କି ପୁରା ଦୁର୍ନୀତି ହିସାବେ ରାସ୍ତା ଅଛେ, ଯେନ୍ଟା କି ଯିବାର ଆବାର ଲାଗି ବହୁତ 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 ଦୁଃଖ ମିଲୁଛନ୍। ଆର୍ ଏ ରାସ୍ତାରେ ଏତେ ତାମାନେ ଗାଡ଼ି ମଟର ଆତା ସୀମା ନି, ଏ ରାସ୍ତା ଠିକ୍ ହେଲେ। ଠିକ୍ ହେଲେ। ହଁ। ତ ଏଥିର୍ ଲାଗି ଆପଣ ପ୍ରଶାସନକେ କାଣା ଜଣାବାର ଚାହୁଁଛନ୍? କାଣା ଜଣାବା ଆଜ୍ଞା, ଯେତେ ଜଣାଲେ ବି ଶୁନବାର୍ ନି। ଯେତେ ଜଣାଲେ ବି ଶୁନବାର୍ ନି। ଶୁନବାର୍ ନି। ହଁ। ଏଥିର୍ଲାଗି ପ୍ରକୃତରେ ଗାଁର ଲୋକମାନେ ଦାୟିତ୍ୱ ନେବାର କଥା ନା ସେ ପ୍ରତିନିଧି ମାନେ? ଗାଁର କହି କହି ତାର ଟୁଣୁ ଛେତରେଇ ଗଲାନ। ଆର୍ କାଣା କହେବେ ବେକାର ଗାଁ ପ୍ରଶାସନକେ? ଚାର୍ ପାଞ୍ଚଟା ଗାଁର ପଞ୍ଚାୟତର ତାମାନେ ମେଡ଼ ହଉଛି ଯୁଗିନି। ହଁ। ବୁଝିଲେ, ତାମାନେ କାମକେ ଘିଚ ପିଛେଇ ଦଉଛନ୍। ନିହାତି ଭାବେ ମୁଇଁ ଜନେଇ ଦେବାର୍ ଲାଗି ଚାହୁଁଛେ ପ୍ରଶାସନକେ ବି, ଇ ରାସ୍ତା ଯେନ୍ ଆମେ ରାସ୍ତାରେ ଅଛୁଁ, ବିହିବନ୍ଧରୁ ଦଶପୁର ଯିବା ରାସ୍ତା, ଇଟା ହଉଛେ କଳାହାଣ୍ଡି ଯିବା ରାସ୍ତା। ଆଜ୍ଞାଙ୍କର ବିଚାର ହିସାବେ ଇ ରାସ୍ତାରେ ପାଞ୍ଚଟା ପଞ୍ଚାୟତ କି ପାଞ୍ଚଟା ଏରିଆର ଲୋକ ଇ ରାସ୍ତାରେ ଯିବା ଆସିବା କରୁଛନ୍। ସେଥିର୍ଲାଗି ବୋଲିକରି ଇ ରାସ୍ତାକେ ପ୍ରଶାସନ ବି ଉପରେ ନିଏ ଜୋରସେ ଧ୍ୟାନ ନାଇଁ ଦେବାର କି କୌଣସି ପଞ୍ଚାୟତର କୌଣସି ମେମ୍ବର ଆଜ୍ଞା ମାନେ ବି କି ସରପଞ୍ଚ ଆଜ୍ଞା ମାନେ କି ଜିଲ୍ଲା ପରିଷଦ ଆଜ୍ଞା ମାନେ କି ଯେକୌଣସି ବି ଆଜ୍ଞା ମାନେ ଅଛନ୍ କି ବ୍ଲକ ପ୍ରଶାସନ ବି ଇ ରାସ୍ତାର ଉପରେ ଧ୍ୟାନ ନାଇଁ ଦେବାର, କାଁଥି ଲାଗି ଧ୍ୟାନ ନାଇଁ ଦେବାର? ତବେ ଜିଲ୍ଲା ପ୍ରଶାସନକେ ମୁଇଁ ନିବେଦନ କରୁଛେଁ ଯେ ଇ ବିହିବନ୍ଧରୁ ଦଶପୁର ଯିବାର ରାସ୍ତାର ଉପରେ ନିହାତି ଭାବେ ନଜର ଦେବାର କଥା। ନିହାତି ଭାବେ ଆପଣମାନେ ଦେଖିପାରୁଥିବେ ଯେ ଆଜ୍ଞା ଗୋଟେ ଆସୁଛନ୍, ସେ ଆଜ୍ଞା ଟିକେ ଦେଖିଦିଅ, ଆଜ୍ଞା ଯେନ୍ ଆସୁଛନ୍, ତାଙ୍କର ଫ୍ୟାମିଲି ସାଙ୍ଗେ ଆସୁଛନ୍, ଇ ରାସ୍ତାରେ ଲୋକମାନେ ଆସୁଛନ୍, କେତେ ଅବସ୍ଥାରେ ଆସୁଛନ୍, ହେଲେ ଜିଲ୍ଲା ପ୍ରଶାସନର ଇ ରାସ୍ତାର ଉପରେ କିଛି ଅନଦେଖା କରୁଛନ୍। ତ ଆଜ୍ଞା ଇହାଦେ ଆସୁଛନ୍, ଆପଣ ଦେଖିପାରୁଥିବେ। ଆଜ୍ଞାଙ୍କ ଠାନୁ କିଛି ମତାମତ ନେମା ଟିକେ। ଆଜ୍ଞା, ଆପଣଙ୍କର ପୁରା ପରିଚୟ ଟିକେ ଦିଅନ୍ତୁ ତ। ଆଜ୍ଞା, ମୁଁ ନାକେନପାଲିର। ନାକେନପାଲିର। ଟିକେ ବନ୍ଦ କରିଦେବେ ଟିକେ। ହଁ, ହଁ। ନାଇଁ, ନାଇଁ, ଠିକ୍ ଏଇଟା ତ। ତ ଆଜ୍ଞା। ଆଜ୍ଞା, ମୁଁ ନାକେନପାଲି। ନାକେନପାଲିର। ପୋଷ୍ଟ ଆମର ଦଶପୁର। ଦଶପୁର। ବ୍ଲକ ପୁଇଁତଲା। ତ ଇ ରାସ୍ତା ଯେତେବେଲେ ଆପଣ ଆସୁଥିଲେ, ରାସ୍ତା କେତେ ଭଲ ଅଛେ, କେତେ ଖରାପ ଅଛେ ଆଜ୍ଞା? ଭଲ୍ ଖରାପ କଥା ନି କହୁନ୍ ଆଜ୍ଞା, ରାସ୍ତା ତ ଖାଲି ସମ୍ପୂର୍ଣ୍ଣ ଖରାପ କହୁନ୍, ଭଲ୍ କଥା ନି କହୁନ୍ ବିଲକୁଲ। ହଁ। ଆମର ଛୁଆମାନେ ମୁର୍ମୁଡ଼ା ସ୍କୁଲ ଯାଉଛନ୍, ଆଜ୍ଞା। ଉପର ସ୍କୁଲ ଯେତେ ତକଲିଫ ଯାଉଛନ୍, ଯେତେ ତକଲିଫ ରହୁଛନ୍ ଯେ ନି କହୁନ୍ ଆଜ୍ଞା। ହଁ, ହଁ। ମୁଇଁ ତ ବର୍ତ୍ତମାନ ଛୁଆମାନେ ନେଇକରି ଛାଡ଼ି ଆଇନି। ହଁ। ଯେନ୍ ହିସାବେ ଯାଇଛନ୍ ଯେ ନି କହୁନ୍। ଆଚ୍ଛା, ଇ ରାସ୍ତାରେ, ଇ ଯେନ୍ ଆମର ଦଶପୁରରୁ ବିହିବନ୍ଧ ଯିବା ରାସ୍ତାରେ ଚାରଟା ପାଞ୍ଚଟା ପଞ୍ଚାୟତର ଏରିଆ କନେକ୍ଟ କରୁଛେ, ବାକି ସେଥିର୍ଲାଗି ବୋଲି ଲୋକମାନେ ଇ ଉପରେ ଧ୍ୟାନ ନାଇଁ ଦେବାର ବୋଲି ସୋର ମିଲୁଛେ। ଆଜ୍ଞା। ଏବେ ଆମେ ଯେତେବେଲେ ଆସୁଥିଲୁ ବିହିବନ୍ଧରୁ ଦଶପୁର ଯିବା ରାସ୍ତାର ଉପରେ ପ୍ରକୃତରେ ନାଇଁ ଗାଡ଼ିଟେ ବି ଯିବା ଲାଗି ରାସ୍ତା ନାଇଁନ କି ବାଇକରେ ଯିବା ଲାଗି ରାସ୍ତା ନାଇଁନ। ଛୁଆମାନେ, ଯେନ୍ ଛୁଆମାନେ ପାଠଶାଠ ମାନେ ପଢି ଯାଉଛନ୍, ଇ ରାସ୍ତାର ଉପରେ ପ୍ରଶାସନର ଅନଦେଖା କରୁଛନ୍, ସେ ଉପରେ ନେଇକି କାଣା କହବାର୍ ଲାଗି ଚାହୁଁଛନ୍? ଆଜ୍ଞା, ଏଇ ଉପରେ ରାସ୍ତା ଉପରେ ତ ପ୍ରଶାସନ ପୁରା ଫୁଲ ଅନଦେଖା କରୁଛନ୍। ଚାଲିକି ଯିଏ ନାଇଁ ପାରବା, ସାଇକେଲେ କାଏଁ ଯିବେ ଆଜ୍ଞା ଛୁଆମାନେ କହୁନ୍? ତ ଏଥିଲାଗି ଆପଣ ପ୍ରଶାସନ କାଣା ଜଣାବାର୍ ଲାଗି ଚାହୁଁଛନ୍? ହଁ, ପ୍ରଶାସନ ଜଣାବାର୍ ଚାହୁଁଛୁ ଆଜ୍ଞା, ରାସ୍ତାଟି କେନ୍ତା ଭଲ୍ ହେବା, ଛୁଆମାନେ କେନ୍ତା ପଢି ଯାଇପାରିବେ, ଆସିପାରିବେ, ଆମେ ସେ ଚେଷ୍ଟା ଲଗାଉଛୁ। ଆଜ୍ଞା। ତ ଇ ରାସ୍ତାର ଉପରେ ସମସ୍ତଙ୍କର ପ୍ରତିକ୍ରିୟା ଦେଇଥିଲେ ଯେ ରାସ୍ତାର ଉପରେ ଜିଲ୍ଲା ପ୍ରଶାସନ ବି କି କୌଣସି ପ୍ରତିନିଧି ବି ଉପରେ ଧ୍ୟାନ ନାଇଁ ଦେବାର ବୋଲିକି, ସେ ଉପରେ କାଣା ନାଇଁ, କାଣା? ଆଜ୍ଞା, ଏ ଉପରେ କିଏ ଏକା ଧ୍ୟାନ ନାଇଁ ଦେବାର। କିଏ ଏକା ଧ୍ୟାନ ନାଇଁ ଦେବାର। ଖାଲି ଭୋଟ ବେଲେ ଆଉଛନ୍, ଭୋଟ ମାଗୁଛନ୍, ପଲଉଛନ୍, ଧ୍ୟାନ ଏକା ନାଇଁ ଦେବାର। ଧ୍ୟାନ ନାଇଁ ଦେବାର। ନିହାତି, thank you. ବର୍ତ୍ତମାନ ଦାଦାଙ୍କର ମତାମତ ଶୁଣୁଥିଲେ, ଭୋଟ ବେଲେ ଖାଲି ଆସୁଛନ୍ ଆର୍ ଭୋଟଟେ ମାଗି କରି ପଲେଇ ଯାଉଛନ୍। ଇଟା ହଉଛେ ସବୁଠାନୁ ବହୁତ ଖରାପ ଜିନିଷ୍। ଆର୍ ଯେନ୍ଟା କି ଭୋଟ ଆସ୍ଲା ବେଲେ ମାଗି କରି ପଲେଇ ଯାଉଛନ୍। ଇଥର ଭୋଟ ମାଗି ଆଇଲା ବେଲେ ରାସ୍ତା ଗୁଟେ ଗୁଟେ ଧରି କରି ଆଇବେ, ଆର୍ ରାସ୍ତା ଗୁଟେ ଗୁଟେ ଥୁଇ ଥୁଇ ଦେବେ ବାଟ ଦ୍ୱାରେ, ଆର୍ ଆପଣମାନେ ଭୋଟ ମାଗି କରି ଯିବେ। ତ ଆପଣମାନେ ଦେଖୁଛନ୍ ବଲାଙ୍ଗୀରରୁ ମୋର ଅଧିକାର। ବର୍ତ୍ତମାନ ଆମେ ଅଛୁଁ ଦଶପୁର ବିହିବନ୍ଧ ଏରିଆ ରାସ୍ତାରେ ଆମେ ଅଛୁଁ। ଆର୍ ଇ ରାସ୍ତା ଦୁର୍ନୀତି ଦେଖି ପାରୁଥିବେ, କେନ୍ତା ହିସାବେ ଛୁଆମାନେ ପାଠଶାଠ ମାନେ ପଢି କରି ଆସୁଥିବେ। ଆପଣ ଏଇ ଭିଡିଓ କେନ୍ତା ମାତ୍ରାରେ ସେୟାର କରୁନ୍, ପ୍ରଶାସନର ପାଖେ ପହଞ୍ଚୁନ୍, ଏଥିରେ ମତାମତ ଏହାର କମେଣ୍ଟ ମାଧ୍ୟମରେ ଭିଡିଓରେ ମତାମତ ଦେବାଟା ଭୁଲବେନି। ଆପଣମାନେ ସମସ୍ତେ ଦେଖୁଛନ୍ ବଲାଙ୍ଗୀରରୁ ମୋର ଅଧିକାର।